ସମସ୍ତଙ୍କେ ମୋର୍ ଜୁହାର, ରାଧେ ରାଧେ। ତ ଚାଲ, ଆଜ୍ ଆମର୍ ସେକେଣ୍ଡ ବ୍ଲଗ ହେ, ଯେନେ କି ଆମେ ଫଲା ବାଏଟ୍ ଯିମା। ଆଜ୍ ଫଲା ପକାବାର ଅଛି। ଆଉ ଦେଖୁଛନ୍, ଇଟା ପାଗ୍ ବି ବଢିଆ କରିଦେଇଛେ। ଫଲା ପକାର ପାଗ୍ କରିଛେ। ସକାଲୁ ପାଏନ୍ ଟିକେ ଟିକେ ବର୍ଷଲାନ। ଏଟା ରୋଡ ଗୁଡାଥି ଟିକେ ଟିକେ ପାଏନ୍ ଅଛି। ତ ଚାଲ, ଫଲା ବାଏଟ୍ ଯିମା। ଆମର୍ ଧାନ୍ ପକେଟ୍ ଅଛେ, 3 କେଜିର ଧାନ୍। ଆଉ ଏଇଟା ଆମର୍ ସାର୍, ପଟାସ୍ ଆଉ ଡିଏପି। ଏଇଟା ପାଏନ୍ ବୋତଲ୍। ବହୁତ ସୋସ୍ ଲାଗ୍ସି କାମ୍ କଲେ, ତ ଏଇଟା ଆମେ ଧରିକିରି ଯିମା। ତ ଗାଡ଼ି ଥି ଯୁରାସି ସବୁକେ। ଆଗୁଆ କେଁ? ଏତ୍କି ବେଲେ ତ ଦେଖନ୍ ପକଉଛନ୍। ଏଇଟା ତ ପୁରା ଉଦା ହେଇଯାଇଥିବା ଆମରଟା। ଇ ହେ, ହେଟା ବି ଏନ୍ତା ହେଇଛେ। ଯେନ୍ତା ଇ ମାଟ୍ ଯେନ୍ତା ଅଛେ, ହେଟା କାଏଁ ପୁରା ଭିଜି ଯାଇଛେ। ଜଲୋ ଥଲୋ ଏଖେନ୍ କେନ୍ସିଟା ନି। ଟିକେ କରତୁ। ସେ ବେଲେ ତ ଢିଲିଆ ଥିଲା, ଇ ପାଏନ୍ଟା ବର୍ଷା ହେଇଗଲା। ଇରେ ପକାଲେ ଟା ବି ଭଲ୍ ଥିସି। ରଫା ଥି କି ନି? ହେତି ଛୁ। ଏନ୍ତା, ଏନ୍ତା ଛୁ, ହଁ, ହଁ, ଏନ୍ତା। ଆଟେ କରି। ଆଟେ କରି ଟିକେ ବଡ଼ା। ନଖପାଲିସ୍ ବୋତଲ ହେ। ହଁ। ଇଦିନୁ ଆଧାରେ ନୁ। ହଁ, ହେଇଯିବା। ଏତନା, ଏତନା। ଲାଗେ। କେଜି ଅଛେ। କେଜି ତ ଦେମା ନା। କେଜି ବି ନି ଲାଗେ। କେଜି ଅଛି, 2 କେଜି ଅଛି, ଦେଖ, ବାହାର କରିକିରି ବାକିଟା ଇଏ କରିଦେ। ଆରେ ଟିକେ ଗୁନେ ଦେଇଥା। ଜଲ୍ଦି ନୂଆ କରବା ନା। କାଲ୍ ଟେପରି ଲାଗି କାଁ ଧାନ୍ ପକେଇଛ? ପକେଇଛ? ଆମର୍ ଏଟା ତ ଗୁହା ରେଟ୍ ନେସି ଗୋ, ସେ ଦାମ୍ ହେଲେ କମ୍ ବାହାର କାଏଁ? ଏଟା ସବୁ ତାଙ୍କର୍ କାଞ୍ଜି। ଆଉ ପକାବା। ସେ ମନକଟା ଧରିଛନ୍। କାହାରଟା? କେଉଁ ଘର? ଆମରଟା ହେଲେ ହେଇଯିବା। ପାଏନ୍ ଟିକେ, ପାଏନ୍ ନି ବର୍ଷଲେ ଠିକ୍ ହେତା ନା? ଟିକେ ଟିକେ ପାଏନ୍ ବର୍ଷଲେ ଝୁପୁର ଝୁପୁରଟା ଚଲବା, ଆଉ ରୋଜ ରୋଜ ପାଏନ୍ ବର୍ଷଲେ ଫେର୍ ଧାନ୍ ଗୁରା ଯେନ୍ତା କି ଏନ୍ତା ହେଇଯିବା ଗୁଟେ ଜାଗାଥି। ଆଦେ ନି ବର୍ଷେ। ଏଟା କିଛି ଦଉଁ, କମଟା ଚେର୍ କିଛି ଥିଲୁ। ଏଖେନ୍ ପାରା ଲାଗି। ପାରା ଆଉ ପଣକା ବି ଆଏସନ୍। ଏଡ଼କିଟା ଅଛେ ଖେତ୍ଟା, ଲକ୍ଷ୍ମଣ ତ ଏଡ଼କିଟା ହେବା। ଏଡ଼କିଟା ଅଛେ। ହେଇଯିବା। ତୋ ଦେଖ ତ ହେରି। ତେ ହେ ମଝିଥି ଦେ ଆଗଦି ଖେବ। ପାଖେ ଫୁଲା ପକେଇଛୁଁ, ଯାହାଟା କି କାଙ୍କଡ଼ଟା କେଡ଼େ କେଡ଼େଟା ହେଇଗଲାନ ଏଇଟା ଫୁଲାଟା। ଆମେ ଷ୍ଟାର୍ଟ ନିହା କଲୁ। ହଁ, ଥକି ଗଲିନ, ପାଏନ୍ ଟିକେ ପିଇ ପକାସି। ରହ ଟିକେ, ଶୋଷ୍ ଲାଗଲାନ, ଏତେ କାମ୍ କରଲି ବେଲେ ଶୋଷ୍ ନାଇଁ ଲାଗ୍ବା କେଁ? ହେଥିଲାଗି ତ ପାଏନ୍ କେ ଆନିଥିଲି। ତ ଚଲ, ପାଏନ୍ କେ ପିଇ ପକାସି, ହେଁ। ବହୁତ ଶୋଷ୍ ଲାଗୁଥିଲା। ଗହଦି ଗହଦି କରି ତ କେନ୍ତା କେନ୍ତା ଲାଗିଯାଉଛେ। ତ ଫ୍ରେଣ୍ଡ ମାନେ, ଏଖେନ୍ ମୁଇଁ ଇଟା ଦେଖ, ସକଲି ସୁକଲା ସାରିଲି, ମୋର୍ ଭାଇ ବି ଆଇଥିଲା, ମୋର୍ ମା ବି ଆଇଥିଲେ, ସଭେ ଇଟା କରି ସାରିଦେଲୁ। ଢାପି ଢୁପା ସକଲି ସୁକଲା କରି ନି ଢାପିଥିଲେ ପାରାଗୁରା ଖାଇଦେବେ। ଏଖେନ୍ ଆସବେ ଦେଖ, ପାରାଗୁରା ବହୁତ ଆଇବେ, ଖାଇଦେସନ୍। ତ ହେଥିଲାଗି ଢାପି ଦେଇଛୁଁ। ଦେଖ, ଏଇଟା ସବୁ କ୍ଲିୟର୍ ହେଇଗଲା, ଟିକେ ୱେଟ୍ ପକେଇଛୁଁ। ଏଟା 3 କେଜି ଧାନ୍ ରହେ, ଏତ୍କି ଜାଗା ଥି ହେଇଗଲା ସବୁ। ତ ଚଲ, କେନ୍ ଯିମା, ଘରକେ ଯିମା, ସକଲି ବଟିଲି ସବୁ ଘରକେ ବାହାରମା। ମାନେ ଜୁଗି ବି ଲାଗ୍ବା, ମୋର୍ ମା ଜୁଗିଥିବା ଏଖେନ୍, ତ ପାରାଗୁରା ଆଇଲେ ଖେଦବା, ନାଇହେଲେ ସବୁ ଖାଇଦେବେ। ତ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟରେ ବତାବେ, ଆଉ ସବସ୍କ୍ରାଇବ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବହୁତ ମେହନତ ଲାଗ୍ସି ବି ଗୁଟେ ଭିଡ଼ିଓ ବନାବାର୍ କାଜି, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ ବି କରିଦେବେ। ରାଧେ ରାଧେ।